Paper border. Paper border ଥାନ। ଆଜି ପେପର ବର୍ଡର ଥାନର କ୍ୱାଲିଟି ମାନେ ଟିକେ ଦେଖବେ, ଆର୍ କେନ୍ ଡିଜାଇନର ନେବେ। ନୂଆ ଲାଗବା। ଦେଖୁନ୍, 3600 ରେ। ମାତ୍ର? 3200 ଆଜ୍ଞା, 3600 କହୁଛେ, 3200। 3200 ଟଙ୍କା ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। 6700। ମାତ୍ର 6700 ଟଙ୍କା। ଖୁଲା ହେଇକରି ଦେଖା ହଉଛେ। ସବୁ 6800, ସବୁ ଅଲଗା ଅଲଗା ଡିଜାଇନ। ଏ ଦେଖୁନ୍, ଇତାର କଲର ଅପସନ, ହେଲା? ଇତାର କଲର ଅପସନ ମାନେ ଦେଖୁନ୍, କେତେ କେତେ ପିସ୍ ଆଇଛେ ମାଲ ଦେଖୁନ୍। ଗୁଟେ ଶାଢ଼ୀର ଭେରାଇଟି ଦେଖୁନ୍। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ଉତ୍କଳ ଲକ୍ଷ୍ମୀ ବ୍ଲାଉଜ ପିସ୍ ୱାର୍କ। ଉତ୍କଳ ଲକ୍ଷ୍ମୀରେ ବ୍ଲାଉଜ ପିସ୍ ୱାର୍କ ବାଲା, ଏଟା ଟ୍ରିପଲ ଷ୍ଟାର। ଏ ଦେଖୁନ୍ ଆଁଚଲ। ଏ ଦେଖୁନ୍। 9500 ରେ। 9500 ଟଙ୍କା। ଏଟା ଦେଖୁନ୍ ବ୍ଲାଉଜ ପିସ୍, ଏଇ ଆଁଚଲରେ ବି ଷ୍ଟାର ସପ୍ଟା ଅଛେ। ଆଁଚଲରେ ବି ଷ୍ଟାର ସପ୍ଟା ଅଛେ। ହେଲା? ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ, ଜଣା ଯାଉଛେ। ବ୍ଲାଉଜ ପିସ୍‌ରେ ୱାର୍କ ଥାଇକରି ବି ଷ୍ଟାର ସପ୍ଟା। ଏଟା ଦେଖୁନ୍, ଏଟା ଗୁଟେ ବି ନୂଆ ମଡେଲର ଷ୍ଟାର ସପ୍ଟା। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ନୂଆଖାଇ ତ ପାଲି ପୁରା ଆସିଗଲାନ, ଏଟା ନୂଆଖାଇ ପାଲିର ଏଟା ଭିଡିଓ ହେ। ଆଜିକା ପୁରା ବଛା ବଛା କଲେକ୍ସନ ଦେଖା ହେବା, ସମ୍ବଲପୁରୀ ଶାଢ଼ୀ ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ ଦିଆ ହେବା ହୋଲସେଲ ପ୍ରାଇସରେ। ଆଉ ଆପଣମାନେ ତ ଜାନିଥିବେ, ଏଟା ଗୁଲଶନ ମେହେର ଦୋକାନ ପଲେଇ ଆସିଲିନ, ତାଙ୍କର ତ ଜାନିଥିବେ କେତେ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମିଲସି। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଆମର ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୋକାନରୁ। ତାଙ୍କର ଦୁକାନକେ ପହଞ୍ଚିବା ବେଲେ କିଛି ଏନ୍ତା ହିସାବର ସେଟଅପ୍ ଦେଖବାର୍ କେ ମିଲସି। ଦେଖୁନ୍ କେତେ ବଢ଼ିଆ ପୁରା ଦୁକାନ ବଇ ଲଗେଇ ଦେଲେନ। ଦେଖୁନ୍, ଆପଣମାନେ ଯଦି ଆଇବେ ବେଲେ ଏନ୍ତା କଲେକ୍ସନ ସବୁ ଦେଖବାର୍ ଲାଗି ପାଇବେ। ଏଟା ଯେନ୍ଟା ହେଲା କଟନ ଶାଢ଼ୀର ସେକ୍ସନ, ଆଉ ଗୁଟେ ବି ଯେନ୍ଟା ଅଛେ ପାଟ ଶାଢ଼ୀର ସେକ୍ସନ, ସେ ଜାଗାକେ ଯାଇକରି ବି ଦେଖମା। ତ ଯାଅ ତାଙ୍କର ପହଞ୍ଚମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା। ରେମଣ୍ଡା ୟୁକୋ ବ୍ୟାଙ୍କରୁ ଜଷ୍ଟ 100 ମିଟର ଭିତରକେ ଅଛେ। ଗାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ତ ଆମେ ଆଜି ଜହ କଥା ନା କହୁଁ। ଡାଇରେକ୍ଟ ଶାଢ଼ୀ ଦେଖିବା। ଡାଇରେକ୍ଟ ଆମେ ଶାଢ଼ୀ ଦେଖେଇ ବସମା। ହଁ। ଆଉ ଅସୁବିଧା ଶାଢ଼ୀ ଦେଖାବାର ଆଗରୁ ଆମେ କେନ୍ ରାସ୍ତାରେ ଆସବେ, ଆମର ୟୁକୋ ବ୍ୟାଙ୍କରେ କେନୁ ଘର ଅଛେ, ସେଟା ବି ଟିକେ ଆମେ ଦେଖେଇ ଦଉଛୁ। ଆଉ ଯଦି ବି ଯେନ୍ ମାନେ ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, କଲ୍ କରବେ ନମ୍ବରକେ, ଡାଇରେକ୍ଟ ନମ୍ବରରେ ଫୋନ କରବେ, ଆମେ ଡାଇରେକ୍ଟ ଆପଣଙ୍କୁ ନେଇ ବି ଯିମୁ। ନେଇ ବି ଯିବେ। ଆଜ୍ଞା। ତ ଯାଉ, ପିଲା ଷ୍ଟାର୍ଟ କରମା। ଦେଖ, କଟନ ସେକ୍ସନ ଇହାନି ଯିମା ଆମେ ପାଟ ଶାଢ଼ୀର ସେକ୍ସନ। ଦେଖୁନ୍, ପାଟ ଶାଢ଼ୀର ବି ସେକ୍ସନ ଯେନ୍ଟା ଅଛେ, ଇନ ଦେଖୁନ୍ ଆପଣମାନେ ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ, ସବୁ ପ୍ରକାର ପାଟ ଶାଢ଼ୀ କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଇନ ବି ବହୁତ ସାରା ଭେରାଇଟି କଟନ ଶାଢ଼ୀର ଦେଖବାର୍ ଲାଗି ପାଇବେ। ଏଇଟା ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍ ସବୁ ସଜେଇ କରି ରଖି ଦେଇଛନ୍। ଦେଖୁନ୍ କେତେ ପୁରା ଦେଖୁନ୍ ପାହାଡ଼ ବି ଗଦା ହେଇଛେ। ଦେଖୁନ୍, ଏଇଟା ନୂଆଖାଇ ଲାଗି ସ୍ପେଶାଲ କଲେକ୍ସନ। ଏଇଟା ଆପଣମାନେ ଯଦି ଆଇବେ ବେଲେ 2-3 ଦିନ ଭିତରେ ସବୁ ଦେଖବାର୍ ଲାଗି ପାଇବେ, ନା ତ ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯିବା। ତ ଯାଉ ଡାଇରେକ୍ଟ ଦେଖି ବସମା। ତ ଦାଦା, ଆଜ ପହଲା କେନ୍ କଲେକ୍ସନ ଦେଖମା? ପହଲା ଆମେ ସବୁ ନୂଆ ନୂଆ କଲେକ୍ସନ ମାନେ ଦେଖମା। ନୂଆ ନୂଆ କଲେକ୍ସନ। ପୁରା ପୁରି ନୂଆ ନୂଆ କଲେକ୍ସନ ମାନେ ଦେଖମା। ତ ଆମେ ଛୋଟରୁ ଯେନ୍ତା ଆମେ ଆମର ପାଖେ ତ କମ୍ ଦାମରୁ ବି ଅଛେ। ହଁ। ଆମେ କମ୍ ଦାମରୁ ନା ଦେଖୁ, ଆମେ ସବୁ ଆଜି ମାନେ 2000 ଉପରୁ ଆମେ 2000 ଉପରୁ ହିଁ ଦେଖମା। ଆଜ୍ଞା। ଯେହେତୁ ଏଟା ନିଜର ଲାଗି ସମସ୍ତେ ଘିନବେ ନୂଆଖାଇ ଆଜ୍ଞା, ଲାଗି। ନିଜର ଲାଗି ଯେହେତୁ ଘିନବେ। ଷ୍ଟାର୍ଟ କରମା କଲେକ୍ସନ। ଆଜ୍ଞା। ତାପରେ ଆମେ ଦେଖମା, 2000 ନୁ ଆମେ ଦେଖମା। ଦେଖୁନ୍। ଏଇ ଶାଢ଼ୀ ମାନେ ସବୁ ଅନଲାଇନ ବି ମଗେଇ ପାରବେ ରେ? ହଁ, ଅନଲାଇନ ବି ମଗେଇ ପାରବେ ଆଜ୍ଞା। ଏ ଦେଖୁନ୍। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା, ଦେଖୁନ୍, ଆପଣ ସ୍କ୍ରିନଶଟ ଅନଲାଇନ ଅଫଲାଇନ ଦୁଇଟା ହେବା ଆଜ୍ଞା। ସ୍କ୍ରିନଶଟ କରିବେ, ଉପରେ ହ୍ୱାଟ୍ସଆପ ନମ୍ବର ଦିଆଯାଇଛି, ଏଟା, ଏଟା ଆସବା, ଦେଖୁନ୍, 1750 ଟଙ୍କା ଆସବା। ଆଞ୍ଚଲ। ହେଲା। ଏଟା ବଢିଆ, ମାତ୍ର 1750 ଟଙ୍କା ଆସବା। ଅନଲାଇନ କଲେ 50 ଟଙ୍କା ସିପିଂ ଚାର୍ଜ ଏକ୍ସଟ୍ରା ଲାଗବା ଆଜ୍ଞା। 1750 ଟଙ୍କାରେ ଦେଖୁନ୍, ଆପଣଙ୍କୁ ମିଳିଯିବା। ଆଉ ଯଦି ଅନଲାଇନ ମଗାବେ, 50 ଟଙ୍କା ସିପିଂ ଚାର୍ଜ। 2000 ବାଲା ବି ଅଛେ ଆଜ୍ଞା, ଆମର 2000 ବାଲା ବି ଅଛେ, ଲେକିନ୍ ଏଇଟା ଦେଖୁନ୍, ଏଇଟା ଆସବା ଅଲଗା ରେଟ୍ ର। ଏଟା ଟିକେ ଧଡ଼ି ବି ବହୁତ ବଢିଆ କ୍ୱାଲିଟି ଦିଛେ, ଏଟା ଧଡ଼ି କମ୍ ବାଇ ଦିଛେ। ଆଜ୍ଞା, ଏଇଟା ଧଡ଼ି କମ୍, ବହୁତ ଅଲଗା ଅଛେ ଏଇଟା, ଦେଖୁନ୍। ଦେଖୁନ୍ ଆଞ୍ଚଲ। ହେଲା, ଆଉ ବଡିଟା ଦେଖୁନ୍ ଏଇଟା। ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ବହୁତ ବଢିଆ ଲାଗଲା ଏଇ କଲେକ୍ସନଟା ବି। ଏଇଟା ଆସବା 2650 ଟଙ୍କା ଆସବା। 2650 ଟଙ୍କା। ଆଜ୍ଞା। ଦେଖୁନ୍, ବହୁତ ସୁନ୍ଦର ଅଛେ କଲେକ୍ସନଟା। ତାପରେ ଦେଖମା, ଏ ଦେଖୁନ୍। ଏଇଟା ଆସବା 2350 ଟଙ୍କା। ଏଇଟା ବହୁତଟେ ମାଲେ ଆସି ଆଜ୍ଞା। ବହୁତଟେ, ବହୁତଟେ ମାଲେ ଆସି। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡି ଦେଖୁନ୍। ଦେଖୁନ୍। 2300 ଟଙ୍କା ଆସବା। 2300। 2300 ଆସବା ଆଜ୍ଞା। ଏ ଦେଖୁନ୍, 2300 ରେ ଆଉ ବିଲ୍ ଗୁଟେ। ଏ ତାର ଆଘୋ ଲାଲଟା ଆସୁଥିଲା ଆଜ୍ଞା, ଯେନ୍ଟା କି 2050, 2100 ଏନ୍ତା ପଡୁଥିଲା। ଇହାଦିନେ ଦେଖୁନ୍, ଡିଜାଇନ ଚେଞ୍ଜ କରା ହେଇଛେ। ସେ ପାଟ ବାଇ ପୁରା ଦିଛେ। ପୁରା ପାଟ ଲେଖେ ଲୁକ୍ ଦିଶବା। କଲରଟା ତାର ବ୍ରାଇଟନେସ୍ ଆଜ୍ଞା, ଆଉଛେ। ଏତାର ବ୍ଲାଉଜ ପିସ୍ ନା ଆସେ, ଏଟା ଆସବା, ଏଟା ବିଲ୍ 2300 ରେ ଆସବା। ମାତ୍ର 2300 ଟଙ୍କା। ଦେଖୁନ୍, ଜବରଦସ୍ତ କଲେକ୍ସନ, ନୂଆଖାଇର ସ୍ପେଶାଲ କଲେକ୍ସନ। ଏଟା ବଜେଟ ନୁ ଆରମ୍ଭ କରା ହଉଛେ। ଆଗକେ ଆଗକେ ଦେଖୁନ୍, ଆଜିର କଲେକ୍ସନ ପୁରା ଏଟା ଗୁଟେ ଦେଖୁନ୍। ଦେଖିଲେ ହିଁ ଘିନବାର ମନ ଲାଗବା ହେନ୍ତା କଲେକ୍ସନ। ଏଟା ବିଲ୍ ଗୁଟେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। 2200 ରେ ଆସବା ଏଟା। ଆଉ ବଡି ଦେଖୁନ୍, ଏଟା ଦେଖୁନ୍ ମାତ୍ର 2200। 2200 ରେ ଆସବା। ହାଫ ହାଫ ରେ ଅଛେ, ବହୁତ ହି ସୁନ୍ଦର କଲେକ୍ସନ, ଆପଣମାନେ ଏଟା ମଗେଇ ପାରବେ। ତାପରେ ଆଉ ଗୁଟେ କଲର ବିଲ୍ ଦେଖୁନ୍। ଏ ଦେଖୁନ୍। ଏଟା ତ ୟୁନିକ୍ କଲରଟେ ଅଛେ, ମେଜେଣ୍ଡା କଲର ଅଛେ। ଏ ଦେଖୁନ୍, ଏଟା ବିଲ୍ ଗୁଟେ କଲର। ହେଲା। ତାର ବଡି ଦେଖୁନ୍। ଫୁଲ ବଡିଟା। ଫୁଲ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ବିଲ୍ 2300 ରେ ଆସବା। ଏଟା ଦେଖୁନ୍, ମାତ୍ର 2300 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଆମେ ଦେଖମା ଆଉ ଦୁକାନର ନାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଦୁକାନର ନାଁ ବି ସୋର କରିଦେବେ। ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ଆଜ୍ଞା, ଆଉ ଗୁଟେ କଥା ବି କହୁଛେଁ, ଆମର ଭିଡିଓ, ପାଟ ଭିଡିଓ ଆସୁଥିଲା, ସେଟା ବନ୍ଦ ହେଲା। ଇହାଦିନେ ଗୁଟେ ଭିଡିଓରେ ଆମେ ସବୁ କରମୁ। ସବୁ କଲେକ୍ସନ ଦେଖା ହବା। ଏ ଦେଖୁନ୍, ଏଇଟା ଆସବା ଦେଖୁନ୍, 2800ରେ। ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ହଁ, ଆଉ ଗୁଟେ ଭିଲ୍ ଆମର ନିଜର ଚ୍ୟାନେଲ ଭିଲ୍ ଅଛେ ଆଜ୍ଞା, ଯେନ୍ଟା କି ନିଜର ଚ୍ୟାନେଲ ଆମେ ଗଲା ହପ୍ତାନୁ ଖୋଲା ହେଇଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ନାଁରେ ଆସବା। ସେନ ବି ଅପଡେଟ ଦେଖି ସେନୁ ଭିଲ୍ ଅପଡେଟ ଦେଖି ପାରବେ। ଏ ଦେଖୁନ୍, ଏଟା 2650ରେ ଆସବା। ଦେଖୁନ୍। କେତେ କହିଲେ କି? 2650 ଆଜ୍ଞା। 2650। 2650। ଏ ଶିପିଂ ସହିତ ଏଟା। ଶିପିଂ ସହିତ? ଶିପିଂ ସହିତ। ସହିତ 2600। ଶିପିଂ ଆଇନୁ ନା ଲାଗେ। ତାପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଥାନ ମାନେ ଦେଖୁନ୍ ଆଜ୍ଞା। Paper border. Paper border ଥାନ। ଆଜି ପେପର ବର୍ଡର ଥାନର କ୍ୱାଲିଟି ମାନେ ଟିକେ ଦେଖବେ, ଆର୍ କେନ୍ ଡିଜାଇନର ନେବେ, ସେ ଡିଜାଇନ ଆମେ ଦେଖାମା। ଏ ଗୁଲଶନ ଦାଦା, ଏଟା ନୂଆଖାଇ ସିଜନ ଲାଗି ଫର୍ମରେ ଆସିଗଲେ କେଁ ପୁରା? ପୁରା ପୁରି ଆଜ୍ଞା। ଦେଖୁନ୍ ଆଞ୍ଚଲ। ଦେଖୁନ୍। ଜନେ ତାର ବୁଲି ଆଇଲେ ବି ଖଣ୍ଡେ ଦୁଇ ଖଣ୍ଡେ ନେଇଯିବା, ହେନ୍ତା। Sure, sure. ଆପଣ ବୁଲି ଆସଲା ବାଟେ ସିଓର ଖଣ୍ଡେ ଧରି କରି ଯିବେ। ହେନ୍ତା କଲେକ୍ସନ। ଏତ୍କି ଗ୍ୟାରେଣ୍ଟି ଦଉଛେ। ଯାଉଁ ଦେଖୁନ୍। ଦେଖୁନ୍। ଦେଖୁନ୍, ଏଟା ରେଟ୍ ଆସବା 3100। 3100। ଜଲଦି ଜଲଦି ଦେଖାମା ଦାଦା, ପାଟ ବି ଦେଖାମା ସବୁ। ଆଜ୍ଞା, ଆଜ୍ଞା। ଏ ଦେଖୁନ୍, ଆମେ ଆଜି ସବୁ ଆମର ସେଟା ଦେଖାମା। ତାପରେ ଦେଖମା। ଏ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଏଥର ଆସଲା ଆଜ୍ଞା। ସବୁ ଥାନ ମଡେଲରେ ଦେଖୁନ୍। ଏକ୍ସକ୍ଲୁସିଭ କଲେକ୍ସନ, ନୂଆଖାଇ ସ୍ପେଶାଲ। ପୁରା ପୁରି ସବୁ ନୂଆ ନୂଆ ଡିଜାଇନ। ଠିକ୍ କହୁଛେ ଦାଦା, ଦେଖୁନ୍, ପହଲା କଲେକ୍ସନ ହିଁ ଦେଖୁନ୍, ଚମକେ ବଡ଼ ଦେଖୁନ୍, କଲସ ଡିଜାଇନ। ଏ ଦେଖୁନ୍। ହେଲା। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3500ରେ। ମାତ୍ର 3500 ଟଙ୍କା। 3500ରେ। ଆପଣ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା ହେଲା ପ୍ରପର ପୁରା ନୂଆଖାଇ ସ୍ପେଶାଲ। ଏ ଦେଖୁନ୍। ପୁରା ସବୁ ନୂଆ ନୂଆ ଡିଜାଇନ ମାନେ। ଏ ପଙ୍ଖାପତି ଡିଜାଇନ କେ। ପଙ୍ଖାପତି ଡିଜାଇନ ଏଇଟା ଦେଖୁନ୍। ଏ ଦେଖୁନ୍। ପଙ୍ଖାପତି ଡିଜାଇନ। ଦେଖୁନ୍, କେତେ ବଢ଼ିଆ ଆଞ୍ଚଲ। ଦେଖୁନ୍, ଏଟା ତାର ବଡି ଦେଖୁନ୍, ପଙ୍ଖାପତି ଡିଜାଇନ। 3200ରେ ଆସବା। ମାତ୍ର 3200 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ଅନଲାଇନ ମଗେଇ ପାରବେ। ଏ ଦେଖୁନ୍। ଘର ଯାକ ପହଞ୍ଚି ଯିବା ଅନଲାଇନ। ସବୁ ନୂଆ ନୂଆ ଡିଜାଇନ ମାନେ ଦେଖୁନ୍। ଅନଲାଇନ ଜାନି ଦାଦା ପୁରା ସର୍ଭିସ ବଢ଼େଇ ଦେଇଛନ୍। ହଁ, ସର୍ଭିସ ବଢ଼ା ହେଇଛେ। ଆପଣ ସାଙ୍ଗେ ସାଙ୍ଗେ ଫୋନ କରୁନ୍, ରିପ୍ଲାଏ ବି ସାଙ୍ଗେ ସାଙ୍ଗେ ଦିଆହେବା। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡିଟା। ଏ ଦେଖୁନ୍। ଏଇଟା ଦେଖୁନ୍। ଏଟାର ରେଟ୍ ଆସବା 3200। ଏଟା ବି ଦେଖୁନ୍, ମାତ୍ର 3200 ଟଙ୍କା। ଇ ଶାଢ଼ୀର ଯଦି ଆପଣ ପର୍ଟିକୁଲାର ଫଟୋ ଦରକାର ବେଲେ ବି ସ୍କ୍ରିନଶଟ ପଠାବେ, ଆପଣଙ୍କୁ ଫଟୋଟା ହାତୀ ବିଲ୍ ଅଛେ, ସ୍ୱସ୍ତିକ ଚିହ୍ନ ବିଲ୍ ଅଛେ ଆଜ୍ଞା। ମିଳିଯିବା। ଏ ଦେଖୁନ୍, ଏଇଟା ଦେଖୁନ୍। ଏଟା ବି ପେପର ବର୍ଡର ଥାନ। ଏଟା ବିଲ୍ 3200ରେ ଆଜ୍ଞା, ଦେଖୁନ୍। ମାତ୍ର 3200 ଟଙ୍କା। ହେଲା। ଦେଖିଲେ ଆଞ୍ଚଲ, ଏଟା ହେଲା ତାର ବଡି ଦେଖୁନ୍, ମାତ୍ର ଦେଖୁନ୍। 3200 ଟଙ୍କା। ଏ ଦେଖୁନ୍। ସବୁ ନୂଆ ନୂଆ ଡିଜାଇନ। ଦେଖୁନ୍। 3200ରେ। 3200 ଦେଖୁନ୍, ଦେଖୁନ୍ ଆଞ୍ଚଲ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ମାତ୍ର 3200। 3200 ଟଙ୍କା ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ, 3200। ପୁରା ସବୁ ନୂଆ ନୂଆ ଡିଜାଇନ ଦେଖୁନ୍ ଆଜ୍ଞା। ଏ ଦେଖୁନ୍, ସପ୍ଟା ବାଲା। ନୂଆ ଡିଜାଇନର ଗୁଟେ ସପ୍ଟା ବାଲା ଆସଲା ଦେଖୁନ୍। ଥାନରେ। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଆମର ସେ ଆଉ ଗୁଟେ ଯେନ୍ ସପ୍ଟା ଆସୁଥିଲା, ସେଟା 4500ରେ ଥିଲା, ଏଟା ମାତ୍ର 4200। 4200 ଟଙ୍କା। 4200 ଟଙ୍କା ଏଟା। ହେଲା? ଏ ଦେଖୁନ୍। ହଁ। ଏଟା ଆମେ ମଝିରେ ବନ୍ଦ କରିଦେଇଥିଲୁ, ଫେର୍ ବାହାର କରିଛୁ ଏଟା ଦେଖୁନ୍। ଟେରାକୋଟା। 3000 ଟଙ୍କା। 3000 ଟଙ୍କା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଏଟା ହେଲା ବଡି ଦେଖୁନ୍, ମାତ୍ର 3000 ଟଙ୍କା, ଟେରାକୋଟା ଡିଜାଇନ ଅଛେ। ତାର ଅଲଗା କଲର ବି ଅଛେ, ଏ ଦେଖୁନ୍। ଅଲଗା କଲର କହିଲେ ବି ମିଳିଯିବା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ, ଏଟା ବଡି, ତାର ଅଲଗା କଲର, ଯେନ୍ଟା ଯାହାକେ ପସନ୍ଦ ଲାଗବା ଟିକ୍ ମାରିକି ପଠାବେ। ଏ ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନ ଦେଖୁନ୍। ସବୁ ପୁରା ନୂଆ ନୂଆ ଡିଜାଇନ ଏନ୍ତା ଆସବା। ଟେରାକୋଟାରେ ନର୍ତ୍ତକୀ ମାନେ ନାଚୁଛନ୍, ହେନ୍ତା ଷ୍ଟାଇଲରେ ବନା ହେଇଛେ। ଆଜ୍ଞା। ଏ ଦେଖୁନ୍। ଆଇଦର ପେପର ବର୍ଡରର ପୁରା ରେଟିଂ। ପେପର ବର୍ଡର ଆଜ୍ଞା ପୁରା ଆଜି 5 ଷ୍ଟାର ରେଟେଡ ସବୁ ଶାଢ଼ୀ ହେଇଛେ। ଏ ଦେଖୁନ୍। ଫୁଲ ବଡି ଦେଖୁନ୍। 4000 ଟଙ୍କା। 4000 ଟଙ୍କା। ଆଜ୍ କହିଲି ପରା ଗୁଲଶନ ଦାଦା ଆଜି ତାକର ସେ ପହଲାର ଫର୍ମରେ ଆସିଛନ୍। ଇଟାର ଦାମ କେତେ କହିଲେ କି ଦାଦା? ଇଟାର ଦାମ ମୁଇଁ କେତେ 4000 କହିଲି ନା? ନୁହେଁ ଆଜ୍ଞା, 3500। 3500। 3500 ଇଟାର ଦାମ। କ୍ୱାଲିଟି ବାଲା କଲେକ୍ସନ 4000 କେ ନେଲେ ବି ତାର ମାନେ ପୁଷାବା, ଲେକିନ୍ ଆଜ୍ଞା, ଆଜ୍ଞା। 3500, ହେନ୍ତା। 3500। କହବାର ଇରାଦା ହେନ୍ତା। ହଁ ଆଜ୍ଞା, ଏ ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନ ଦେଖୁନ୍। ପୁରା ଦେଖୁନ୍, ହରିଣ। ହେଲା। ଲାଇଟ ୟେଲୋ କଲର, କେନ୍ତା କଲର କମ୍ବିନେସନ ଦେଖୁନ୍, ଆଜିର ଶାଢ଼ୀ ଲେଭେଲ ଦେଖୁନ୍। ବହୁତ ବଢ଼ିଆ ଆଜି କଲେକ୍ସନଟା ଦେଖୁନ୍, ଆପଣ ନେଇ ପାରବେ। 4000 ଟଙ୍କା। 4000 ଟଙ୍କା ଦେଖୁନ୍। ତାପରେ ଏ ଦେଖୁନ୍ ଆଜ୍ଞା, ଆମର ସେ ନୂଆ ଡିଜାଇନ ଯେନ୍ଟା ଆସୁଥିଲା। ଭାଇରାଲ ହଉଛେ। ଭାଇରାଲ ହଉଛେ ନୂଆ ଡିଜାଇନ। ଏ ଦେଖୁନ୍। ଏକ୍ସକ୍ଲୁସିଭ ଖାଲି ଗୁଲଶନ ମେହେର ଦାର ଦୁକାନ ପାଇବେ ଏଇଟା। 4000 ଟଙ୍କାରେ। ମାତ୍ର 4000 ଟଙ୍କା ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍। ଏ ଦେଖୁନ୍। 4000 ଟଙ୍କା। 4000 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ତାର କଲର ଅପସନ ଆଜ୍ଞା। ଏ ଦେଖୁନ୍। କଲର ଅପସନ ଆଭେଲେବଲ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ହେଲା? ଏଇଟା ଦେଖୁନ୍। ଏଇଟା କେତେ? ଏଇଟା ବି 4 ରେ? ଏଇଟା ବି 4000 ରେ। ଏଇଟା ବି ଦେଖୁନ୍ ଆଜ୍ଞା। ଆଉ ବି ଯଦି ଆପଣ ଅନଲାଇନ ଅର୍ଡର କରବାର କି ଘରକେ ଆବାର ରାସ୍ତା ଯଦି କେନ୍ସି ପ୍ରକାର ଡାଉଟ ରହେଲା, ତାଙ୍କର ନମ୍ବର ଦିଆଯାଇଛେ, ଏନକେ ଫୋନ କରବେ। ଆପଣ ବୁଝି ପାରବେ। ଆଜିକା ଡିଟେଲ ଆମେ ବେଶୀ କିଛି ନାଇଁ, ଡାଇରେକ୍ଟ ଶାଢ଼ୀ ଦେଖି ବସି ଜାନ। ଏଟାର ଦାମ କେତେ ଆସବା? ଏଟା 3500 ନାଇଁ? 3500। ଏଟା ବି ଦେଖୁନ୍, ଏଟା ଗୁଟେ ନୂଆ କଲର ଅଛେ, ବହୁତ ଏଟା ଗୁଟେ ଦେଖୁନ୍, ନୂଆ ଡିଜାଇନ। ତାର ନୁ ଆହୁରି ଗୁଟେ ନୂଆ ଡିଜାଇନ ହେଇଛେ। ଏ ଦେଖୁନ୍। ଏଟା ଆଉ ପାଖେ ପାଖେ ଅଛେ, ଏଟା ଛୋଟ ପ୍ରିଣ୍ଟ କାମ ଅଛେ। ଛୋଟ ପ୍ରିଣ୍ଟ, ଆମର ତାପରେ କୁଠା ବାଲା କାମ ହେଇଛେ। ବହୁତ ବଢ଼ିଆ ଦିଶୁଛେ ଦେଖୁନ୍। ହେଲା? ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି। 4000ରେ। ଏଟା ବି 4000? 4000। ଏଟା ମୁଇଁ ପାଞ୍ଚ ଟଙ୍କା ବୋଲୁଥିଲି, ଯେନ୍ତା କାମ ହେଇଛେ ସଫ୍ଟା ଟାଇପର ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ହେଟା ଦେଖା ହେଇଥିଲା ଆମର ଥାନ ବାଲା, ଏଟା ଦେଖୁନ୍, ଶାଢ଼ୀ ଏ। ଏ ଦେଖୁନ୍, ଏଟା ହଉଛେ ଶାଢ଼ୀ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍। ଆଜିର ଲେଭେଲ ଶାଢ଼ୀ ମାନଙ୍କର କ୍ୱାଲିଟି ଅଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ହେଲା? ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ବହୁତ ବଢ଼ିଆ ଲାଗୁଛେ। 5300 ଟଙ୍କା। ମାତ୍ର 5300। ଏଟା ଆସିଛେ, ତିନ୍ ପିସ୍ ଆସିଛେ ଆଜ୍ଞା, ଦେଖୁନ୍। ତିନ୍ ପିସ୍ ଆସିଛେ। ତିନ୍ ପିସ୍ ଆଭେଲେବଲ ହେଲା? ଅଛି ଦେଖୁନ୍। ତାପରେ ଏ ଦେଖୁନ୍, ବ୍ଲୁ କଲରର ଗୁଟେ ଦେଖୁନ୍। ଏ ଦେଖୁନ୍। Blue colour. ଏ ଦେଖୁନ୍, ଆଞ୍ଚଲ। ଆଞ୍ଚଲ ଭି ନୂଆ ଡିଜାଇନର ଆଞ୍ଚଲ ପକା ହେଇଛେ। ପେପର ବର୍ଡର ଥାନ, ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ଦେଖୁନ୍। 3800 ଟଙ୍କା। 3800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ସୁନ୍ଦର କଲେକ୍ସନ। ଏ ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନ। ପୁରା ସବୁ ନୂଆ ନୂଆ ଡିଜାଇନ ମାନେ ଦେଖୁନ୍। ଆଜିକା ପୁରା କହିଲି ପୁରା, ଆଜିକା ଦାଦା, ଗୁଲଶନ ଦାଦା, ସେ ପହଲା ଯେନ୍ ଫର୍ମରେ ଥିଲେ, ହେ ଫର୍ମରେ ଅଛନ୍ ପୁରା। ଦେଖୁନ୍, ଏ ସବୁ ଦେଖୁନ୍। ନୂଆ ଡିଜାଇନ, ଆଞ୍ଚଲ। ଆଞ୍ଚଲ, ଫୁଲ ବଡି ଦେଖୁନ୍। ଫୁଲ ବଡି। ଆଜିର ଭିଡିଓ ବି କିଛି ନୂଆ ଲାଗବା। ଦେଖୁନ୍, 3600ରେ। ମାତ୍ର 3200 ଆଜ୍ଞା, 3600 କହୁଛେ, 3200। 3200 ଟଙ୍କା ଦେଖୁନ୍, ଆଜିକା ଦେଖୁନ୍ ପୁରା ତାପନେ ବି ଟିକେ ଦେଖୁନ୍। ଏକ୍ସାଇଟେଡ ଅଛନ୍। ଏ ଦେଖୁନ୍। ହାବ, ହାବ। 3000ରେ। 3000 ଟଙ୍କା ଦେଖୁନ୍, ଏଟା ବି କେତେ ସୁନ୍ଦର ଶାଢ଼ୀଟେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବଡି ଦେଖୁନ୍। ଦେଖୁନ୍, ଏଟା ତାର ଆଞ୍ଚଲ ଆଉ ବଡି ଦୁଇଟା ଦେଖୁନ୍। ହେଲା? ତାପରେ ଦେଖୁନ୍, ଆମର ସାଙ୍ଗେ ବିଲେଇ ଥାନ ବିଲ ଅଛେ ଏନ୍ତା। Paper border. କେତେ ସୂତା, ସବୁ ନୂଆ ଡିଜାଇନ ମାନେ ଆଜ୍ଞା। ସବୁ ନୂଆ ଡିଜାଇନ, ଇହାନି ହିଁ ଅନବକ୍ସିଂ ହଉଛି ସବୁ। ଦେଖୁନ୍। ବିଲେଇ ଥାନ ଏଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 3700 ଟଙ୍କାରେ। 3700 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ବିଲେଇ ଥାନ ପେପର ବର୍ଡର। ଏଟା ବି ବହୁତ ଫେମସ ଡିଜାଇନ, ବହୁତ ହି ପସନ୍ଦ କଲା ଫୁଲ ବଡି ଶାଢ଼ୀ। ଏଟା ସେଲିବ୍ରିଟି ମାନେ ବି ବହୁତ ହି ପସନ୍ଦ କରସନ୍ ବିଲେଇ ଥାନ। ତାର କଲର ଅପସନ ମାନେ ଦେଖୁନ୍। ଦୁଇ, ତିନି, ଚାରଟା କଲର ଅପସନ ଆଭେଲେବଲ। ତିନିଟା କଲର ଅଛେ ଆଜ୍ଞା। ତିନିଟା କଲର। ତିନିଟା କଲର, ବ୍ଲୁଟା ଯୁଡ଼େ ଅଛେ। ଯୁଡ଼େ ଅଛେ। ବ୍ଲୁ ଯୁଡ଼େ ଅଛେ। ତିନିଟା କଲର ଅପସନ ଆଭେଲେବଲ। ତାପରେ ଏ ଦେଖୁନ୍। ଆଉ ଭିଲ୍ ଗୁଟେ ଦେଖୁନ୍। ଏଟା ତ ଗୁଟେ ନୂଆ ଡିଜାଇନ ବାଗି ଲାଗୁଥିବା। ଫେମସ ଡିଜାଇନ ଦାଦା। ନୂଆ ଡିଜାଇନ ବାଗି ଲାଗୁଥିବା ଆଜ୍ଞା। କଲର ଅଲଗା ଲାଗେ, ଲେକିନ ସେହି ଡିଜାଇନ ହେ। ପୁରା ଗଲା ବର୍ଷ ଯେନ୍ ଡିଜାଇନ ଦେଖାଉଥିଲା ଆମେ, ଯେନ୍ଟା କି ନୂଆଖାଇରେ ବହୁତ ମାନେ ଭୟଙ୍କର କିଛି, ହଁ, ଭୟଙ୍କର ଡିମାଣ୍ଡ ତାର ଥିଲା। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଏ ଦେଖୁନ୍। ଫୁଲ ବଡି ଦେଖୁନ୍। 5300ରେ। ରେଟ୍ ବି ହେଇ ଅଛେ। ହେଇ ରେଟ୍ ବି ଅଛେ। 5300 ଦେଖୁନ୍, 5300ରେ। ଦେଖୁନ୍ ଆଜ୍ଞା, ଯାହା ବି ଦେଖା ହଉଛେ, ଅନବକ୍ସିଂ ମାନେ ସୂତା ଖୁଲା ହଉଛେ, ଦେଖା ହଉଛେ। ଇହାଚିନି। ଇହାଚିନି। ପୁରା ଫ୍ରେଶ ରୁ ଫ୍ରେଶ କଲେକ୍ସନ। ପୁରା ଫ୍ରେଶ କଲେକ୍ସନ ସବୁ। କୋଣାର୍କ ମନ୍ଦିର ଡିଜାଇନ ଅଛେ, ଡବଲ ବର୍ଡର ଅଛେ, ମାଛ ଧଡ଼ି। ଏ ଦେଖୁନ୍। ଏଟା ଦେଖୁନ୍। 6200ରେ ଆସବା। ଏଟା ଦେଖୁନ୍, 6200 ଟଙ୍କା, ପ୍ରିମିୟମ କ୍ୱାଲିଟି, 6200ରେ। କୋଣାର୍କ ମନ୍ଦିର ଡିଜାଇନ। ଏ ଦେଖୁନ୍, 5700। 5700 ଟଙ୍କା ଦେଖୁନ୍, ଏଟା ବି ଦେଖୁନ୍ କେତେ ବଢ଼ିଆ ବକ୍ସ ବକ୍ସ ଘର ଡିଜାଇନର ଅଛେ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଏଟା ବି। 5700। ମାତ୍ର 5700 ଟଙ୍କା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। 6700। ମାତ୍ର 6700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଦେଖୁନ୍, ହେଇ 6700। ଉତ୍କଳ ଲକ୍ଷ୍ମୀ ହେଇ 6700 ଟଙ୍କା ପଡ଼ବା। ଦେଖୁନ୍, ହେଲା। ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, 6700 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ଉତ୍କଳ ଲକ୍ଷ୍ମୀ। ତାପରେ ଏ ଦେଖୁନ୍। 6800। 6800 ଟଙ୍କା। ଦେଖୁନ୍। ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା। ଛଅ ଧଡ଼ି ବାଲା। ଦେଖୁନ୍। ଦେଖୁନ୍ ଆଞ୍ଚଲ। ଫୁଲ। ବଢିଆ, ବହୁତ ବଢିଆ ଦିଶୁଛେ ଏଟା ବି, କଲେକ୍ସନଟା ବି। ଦେଖୁନ୍। 6800। ଏଟା ଦେଖୁନ୍, ଡିଜାଇନ ଚେଞ୍ଜ ହେଇଗଲା, ଦେଖୁନ୍। ଫୁଲ ମାନେ ଟିକେ ଅଲଗା ଲାଗୁଛେ। ଆଜ୍ଞା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। 6800। ଆଉ ବଡି ଦେଖୁନ୍, ମାତ୍ର 6800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଏ ଦେଖୁନ୍, କଲର ମାନେ ଦେଖୁନ୍। ଏତାର ବହୁତ ସାରା କଲର। ହେଲା, ଏଟା ପିଙ୍କରେ କଫି ଅଛେ, ପିଙ୍କରେ ଏ ଦେଖୁନ୍ ଡିଜାଇନ, ଏ ସବୁ ଦେଖୁନ୍। 6800। 6800 ଟଙ୍କା। ଦେଖୁନ୍, ଟିକେ ଟିକେ ଆମେ ଖୋଲି ଖୋଲି ଦେଖେଇଦେମୁ। ଏ ଦେଖୁନ୍, 6800। 6800 ଟଙ୍କା। ଏଇଟା ଗୁଟେ ଡିଜାଇନ। ଦେଖୁନ୍ ଆଜ୍ଞା, ଯାହା ବି ଦେଖା ହଉଛେ, ସବୁ ଖୁଲା ଖୁଲା ହେଇକରି ଦେଖା ହଉଛେ। ସବୁ 6800, ସବୁ ଅଲଗା ଅଲଗା ଡିଜାଇନ। ଏ ଦେଖୁନ୍, ଇତାର କଲର ଅପସନ, ହେଲା? ଇତାର କଲର ଅପସନ ମାନେ ଦେଖୁନ୍, କେତେ କେତେ ପିସ୍ ଆଇଛେ ମାଲ ଦେଖୁନ୍। ଗୁଟେ ଶାଢ଼ୀର ଭେରାଇଟି ଦେଖୁନ୍। ହେଲା, ଆଉ ଗୁଟେ ଶାଢ଼ୀ ଦେଖାମି ଆଜ୍ଞା। ନା ନଉଥିବେ। ଏ ଦେଖ। ଏଟା ଦେଖୁନ୍, 6800 ଲେଖା, ଯାହା 6800 ଲେଖା। ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଆଜ୍ଞା, ଆଜ୍ଞା। ଏଟାକୁ ଆପଣଙ୍କୁ ପୁରା ଫଟୋ ବି ମିଳିବା, ଯେନ୍ ଅନଲାଇନ ଅର୍ଡର କରବା ଲାଗି ଚାହୁଁଛନ୍। ତାପରେ ଏ ଦେଖୁନ୍। ଏ ଦେଖୁନ୍, ଏଇ ଡିଜାଇନଟା ଷ୍ଟାର ବାଲା। ନାଇଁ, ଇ ଡିଜାଇନ ନୁହେଁ ଆଜ୍ଞା। ସେଟା ନୁହେଁ ସେ। ଆଗକେ ଅଗଷ୍ଟ 15 ହଉଛେ। ସେଟା ଦେଖମା। ତର୍କି ଯାଉନ୍, କେନ୍ ଶାଢ଼ୀ ହେଇଥିବା ଯେ। ଇ ଆମର ଇଣ୍ଡିପେଣ୍ଡେନ୍ସ ଶାଢ଼ୀ। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଷ୍ଟାର ବାଲା। ଷ୍ଟାର ବାଲା। ବହୁତ ବଢ଼ିଆ ଲାଗୁଛେ। 6000ରେ। ମାତ୍ର 6000 ଟଙ୍କାରେ ଷ୍ଟାର ବାଲା ଶାଢ଼ୀ। ଦେଖୁନ୍, ଏ ଦେଖୁନ୍, ସେ ଶାଢ଼ୀଟା। ଦେଖୁନ୍। ଏଟା ହେଲା ଦେଖୁନ୍ ଆଜର ଏକ୍ସକ୍ଲୁସିଭ କଲେକ୍ସନ। ଦେଖୁନ୍। ଇଣ୍ଡିଆ ମ୍ୟାପ୍ କେ। ଦେଖୁନ୍। I love India. I love India. ଦେଖୁନ୍। I love my India ଲେଖା ହେଇଛେ। I love my India. ଏ ଦେଖୁନ୍। ଏଟା ଉଲ୍ଟା ଧରଲେ କେ। ଦେଖୁନ୍ ଆଁଚଲ। ହେଲା, ଉଲ୍ଟା ନା ଧରି ଆଜ୍ଞା। ଫୁଲ ବଡି ଦେଖୁନ୍, କେନ୍ତା। ଏଟା କୁହାଯାଏସି ଡିଜାଇନର ଶାଢ଼ୀ ଦେଖୁନ୍। ଦେଖୁନ୍, ଆଉ ସବୁ ଷ୍ଟେଟ୍‌ର ଦେଖୁନ୍, ସବୁ ଅଛେ। ଆଉ ଉପରେ ଦେଖୁନ୍, ତଲେ ମ୍ୟାପ୍ ଅଛେ ଦେଖୁନ୍। I love my India ଶାଢ଼ୀ ଦେଖୁନ୍, ଆପଣମାନେ ଏକ୍ସକ୍ଲୁସିଭ ଆମର ଇଣ୍ଡିପେଣ୍ଡେନ୍ସ ଡେ ଲାଗି ଆପଣମାନେ ମାନେ ଇନୁ ଓଡ଼ିଶା, କର୍ଣ୍ଣାଟକ, ଆମର ସବୁ, ମହାରାଷ୍ଟ୍ର, ଗୁଜୁରାଟ, ସବୁ, ସବୁ ଅଛେ ଇନୁ। ଆଉ ଟୋଟାଲ ସବୁକେ ନେଇକରି ଇଣ୍ଡିଆକେ ଥୁଆ ହେଇଛେ। ଇଣ୍ଡିଆକେ ବନା ହେଇଛେ ଦେଖୁନ୍। ଏନ୍ତା ଶାଢ଼ୀ ମାନେ ବି ଦେଖୁନ୍, ଏଥର ପାଇପାରବେ ଗୁଲଶନ ମେହେର୍ଦ୍ଦା ଦୋକାନରୁ। ଏତାର ରେଟଟା ଆପଣ ଫୋନ କରବେ, ଆମେ କହିଦେମୁ। ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ପୁରା ବତେଇ ଦିଆହେବା। ଯେନ୍ଟା ରେଟ୍ ବିଲ୍ କୁହାହେବା, ପୁରା ଚିପ୍ସ ରେଟ୍। ଚିପ୍ ରେଟ୍ କୁହାହେବା। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। Double border. Double border, blouse piece work ବାଲା ଏଟା। ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, double border, blouse piece. Blouse piece work ବାଲା, ଦେଖୁନ୍। ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା, 6200। ମାତ୍ର 6200 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ବର୍ଡର। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ନର୍ତ୍ତକୀ ବାଲା। ଆଠ ଧଡ଼ି ବାଲା। ଆଠ ଧଡ଼ି ବାଲା। 6500। 6500 ଟଙ୍କା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, 6500 ଦେଖୁନ୍। ଉତ୍କଳ ଲକ୍ଷ୍ମୀ, ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ଉତ୍କଳ ଲକ୍ଷ୍ମୀ blouse piece work. Utkal ଲକ୍ଷ୍ମୀରେ blouse piece work ବାଲା ଏଟା ଦେଖୁନ୍। ଡବଲ ବର୍ଡର ଦେଖୁନ୍, ପ୍ରିମିୟମ। 7200ରେ। ହେଲା? ମାତ୍ର 7200 ଟଙ୍କାରେ ଦେଖୁନ୍, ଉତ୍କଳ ଲକ୍ଷ୍ମୀ ବ୍ଲାଉଜ ପିସ୍ ୱାର୍କ। ହେଲା? ତାପରେ ଏ ଦେଖୁନ୍। ଆଜି ଦେଖୁନ୍, ବହୁତ ହି ସୁନ୍ଦର ସୁନ୍ଦର ଏକ୍ସକ୍ଲୁସିଭ। ଷ୍ଟାର ବାଲା ଦେଖୁନ୍, କେତେ କ୍ଲିୟର କାମ ହେଇଛେ ଯେ। ଏଟା ଭିଲ୍ ବ୍ଲାଉଜ ପିସ୍ ୱାର୍କରେ ଆସବା। ସିଙ୍ଗଲ ଷ୍ଟାର ସବଟା। ଦେଖୁନ୍। ଏଟା ଦେଖୁନ୍, ହେଲା? ଆଁଚଲ। ଆଁଚଲ ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏତାର ବ୍ଲାଉଜ ପିସ୍ ଦେଖୁନ୍। ଏଟା ଫିର ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସବଟା, ଆଁଚଲରେ ବି ଷ୍ଟାର ସବଟା। ୱାର୍କରେ ବି ଷ୍ଟାର ସବଟା। ଏଟା ବହୁତ ହି ଫାଇନ କ୍ୱାଲିଟି ବାଲା ଷ୍ଟାର ସବଟା ଦେଖୁନ୍, ପୁରା ଲାଇଟ୍ ଲାଗଲା ବି ଚମକୁଛେ ଶାଢ଼ୀଟା। 9000 ପଡ଼ବା ଏଟା। ମାତ୍ର? ମାତ୍ର 9000 ପଡ଼ବା। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସବଟା ପାଇବେ ଦେଖୁନ୍। ତାପରେ ଆମେ ଆଗୁଡ଼ା ଦୁ ଦେଖାମା। ଏ ଦେଖୁନ୍। ଆଜିର ସବୁ ଯେନ୍ଟା ହେବା ଏକ୍ସକ୍ଲୁସିଭ। ଇହାଦେ ଯେନ୍ଟା ଦେଖା ହେବା, ଗୁଟେ ଷ୍ଟାର ଦେଖା ହେଲା ନା, ମାନେ ସବୁ ଷ୍ଟାର, ମିନିମମ୍ 20ଟା ଷ୍ଟାର ଦେଖାମି। ଏ ଦେଖୁନ୍, star. Triple star. Triple star. ଏ ଦେଖୁନ୍ ଆଁଚଲ। ଏ ଦେଖୁନ୍। 9500ରେ। 9500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଟ୍ରିପଲ ଷ୍ଟାର। ହେଲା। ତାପରେ ଏ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ଆଜିରଟା ଖାଲି ନୂଆଖାଇର ଏକ୍ସକ୍ଲୁସିଭ ଭିଡିଓ ହେବା। ଏଟା ନୂଆଖାଇ ଲାଗି ସବୁ ନୂଆ ନୂଆ ଡିଜାଇନ। ଏଟା ବି ଦେଖୁନ୍, ଟ୍ରିପଲ ଷ୍ଟାର। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍। ହେଲା। ଏଟା ହେଲା ଫୁଲ ବଡି ଦେଖୁନ୍। କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ପୁରା କେନ୍ତା ଦିଶୁଛେ ଯେ। ଏଇଟା ଗୁଟେ ଦେଖୁନ୍। କ୍ରସର ସବଟା। ଆଜ୍ଞା। ଏତାର ରେଟ୍ ମାନେ ଆପଣ ଫୋନ କରବେ ଆଜ୍ଞା, ଆମେ କହେମୁ। ଯେନ୍ ଶାଢ଼ୀର ରେଟ୍ ନା କୁହା ହେଇ। ହଁ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କ୍ରସର ସବଟା କେତେ ସୁନ୍ଦର ଦିଶୁଛେ ଦେଖୁନ୍। ହେଲା। ଏଟା ଗୁଟେ ଦେଖୁନ୍। ଆଜ୍ କହଲି ପରା, ଆଜ୍ ଭିଡିଓ ଯେ ଦେଖବା କି ନି, ସାଙ୍ଗ ଦେଇ ଆଇଥିଲେ ବି ଖଣ୍ଡେ ବାଛିକି ନେବା। ଏଟା ସବୁ ଷ୍ଟାର ମାନେ, ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ବେବି ପିଙ୍କରେ ଦେଖୁନ୍, ଷ୍ଟାର ସବଟା ଛଅ ଧଡ଼ିରେ। ଆପଣ ନେଇ ପାରବେ। ଛଅ ଧଡ଼ିରେ। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଆପଣମାନେ ଏଟା ନେଇ ପାରବେ କଲେକ୍ସନ। ଦେଖମା, ଏ ଦେଖୁନ୍। ଏ ଦେଖୁନ୍। ମେହେନ୍ଦିରେ ଷ୍ଟାର। ମେହେନ୍ଦିରେ ଷ୍ଟାର। ଏଟା ଆଜିର ଷ୍ଟାରର ସ୍ପେଶାଲ ଭିଡିଓ ହେବା ବଏଲେ ହେଲା, ଏଟା ଦେଖୁନ୍। ହେଲା, ହଁ, ଆଜିର ଷ୍ଟାରର ସ୍ପେଶାଲ ଭିଡିଓ ହେବା। ଆଉ ଗୁଟେ ଥାନ ଶାଢ଼ୀର। ଥାନର। ମାନେ ତଲେ ଯେନ୍ଟା ଦେଖା ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍। ଷ୍ଟାର 9300 ଟଙ୍କା। ମାତ୍ର? ଆଜ୍ଞା। ଯେନ୍ ହିସାବର ବ୍ରାଇଟନେସ୍ ଆଉଛେ, ଏଟା ତ 11, 12। ଏ ଦେଖୁନ୍ ଗୁଟେ ଷ୍ଟାର। ଏଟା ବି ଷ୍ଟାର। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ତଲେ ଭିଲ୍ ଷ୍ଟାର, ଉପରେ ଭିଲ୍ ଷ୍ଟାର। ଛଅ ଧଡ଼ିରେ ଅଛି ଦେଖୁନ୍। ଯେନ୍ ହିସାବର ଷ୍ଟାର ଦରକାର ଆପଣ ଇ ଗୁଟେ ଜାଗାନୁ ହିଁ ମିଲିଯିବା, ଯେନ୍ଟା କି ହେଲା। ଆମର 9500 ଟଙ୍କା। 9500 ଟଙ୍କା ଦେଖୁନ୍। ଦେଖୁନ୍। ଭାଇରାଲ କଲେକ୍ସନ, ସେଲିବ୍ରିଟି ପସନ୍ଦ। ଖାଲି ଷ୍ଟାର ମାନେ ଦେଖୁନ୍। ଏଟା ଆମର ସେ ଷ୍ଟାର ନୁହେଁ ଆଜ୍ଞା। ଦେଖୁନ୍, ଏଟା ଗୁଟେ ଭିଲ୍ ଦେଖୁନ୍। ଏ ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8800 ଟଙ୍କା। 8800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବ୍ଲାଉଜ ପିସ୍ ୱାର୍କ, ମାନେ ଏଇଟା ଆସବା। ଛଅ ଧଡ଼ି ଡବଲ ସପ୍ତା। ଏ ଦେଖୁନ୍। ଏଇଟା ବି ଦେଖୁନ୍, ଡବଲ ସପ୍ତା, ଏଇଟା ହେଲା ଆଞ୍ଚଲ। ଏ ତାର ବ୍ଲାଉଜ ପିସ୍ ୱାର୍କ ବି। ଏଇଟା ବି ବ୍ଲାଉଜ ପିସ୍ ୱାର୍କ। 8000 ଟଙ୍କା। ଏଇଟା ଦେଖୁନ୍, ମାତ୍ର 8000 ଟଙ୍କାରେ। ବହୁତ ବଢ଼ିଆ ଅଛେ। ତାପରେ ଏ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। 7500 ଟଙ୍କା। ମାତ୍ର 7500 ଟଙ୍କା। ଦେଖୁନ୍, ଏଇଟା ଆଞ୍ଚଲ। ଫୁଲ ବଡି। ଫୁଲ ବଡି। ଆରେ ଯେତ୍କି ଜଲଦି ହେବା ଆପଣ ଘରକେ ଆସୁନ୍ ଯେ ଷ୍ଟକ୍ ମାନେ ପାଇ ପାରବେ, ଘରେ ତ ପୁରା ଆଜ୍ଞା, ଯେତ୍କି ଜଲଦି ହେବା, ଆଉ ମାନେ ଲେଟ୍ କରିଦେବେ ବେଲେ ଶାଢ଼ୀ ଆଉଟ ଅଫ୍ ଷ୍ଟକ୍ ହେଇଯାଉଛେ। ଯେତ୍କି ଭିଡ଼ ଲାଗୁଛନ୍ ଯେ ଆପଣ ମାନେ ବି ଏ ଦେଖୁନ୍। ଏଇଟା ବି ଗୋଟେ ଷ୍ଟାରର ଡିଜାଇନ ଦେଖୁନ୍, ଡବଲ ଷ୍ଟାର। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। 9500 ଟଙ୍କା। 9500 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ। ତାପରେ ଏ ଦେଖୁନ୍ ଗୋଟେ। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା। ସିଙ୍ଗଲ ସପ୍ତା, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ନୁହେଁ ଆଜ୍ଞା, ବ୍ଲାଉଜ ପିସ୍ ୱାର୍କ ନୁହେଁ। ଏତାର ବ୍ଲାଉଜ ପିସ୍ ୱାର୍କ ବାଲା ବି ଅଛେ। ଏଇଟା 6800 ବାଲା। 6800। ବ୍ଲାଉଜ ପିସ୍ ୱାର୍କ ବାଲା ବି ଅଛେ। ଏଇଟା ଦେଖାମା ଆଜ୍ଞା। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଏଇଟା ବି ଗୋଟେ ଷ୍ଟାର ସପ୍ତା, ଡବଲ। ଏଇଟା ବି ଷ୍ଟାର ହେ, ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଆସବା। 8000 ଟଙ୍କାରେ। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ବଡି ଦେଖୁନ୍। 9000 ଟଙ୍କା ଆଜ୍ଞା। 9000 ମିଷ୍ଟେକ୍। 8000, ଏଇ 9000 ଟଙ୍କା। 9000 ଟଙ୍କା। ତାପରେ ଏ ଦେଖୁନ୍। ସେ ଯେନ୍ କହୁଥିଲେ ବ୍ଲାଉଜ ପିସ୍ ୱାର୍କ ବାଲା ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ବ୍ଲାଉଜ ପିସ୍ ୱାର୍କ ବି ଅଛେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଅଛେ। ବହୁତ ବଢ଼ିଆ ଅଛେ। 7500 ଟଙ୍କା। ମାତ୍ର 7500 ଟଙ୍କାରେ। ହେଲା। Blouse piece work. ତାପରେ ଏ ଦେଖୁନ୍। ଆଜ୍ ଷ୍ଟାର ହେ ପୁରା, ଆଜ୍ ତାରା ବର୍ଷା ହଉଛେ। ଦେଖୁନ୍। Triple star. ପୁନି ରାତି ଗଲାନୁ ଆଜ୍ଞା। ହଁ, ଚାହେ ତାରା ବର୍ଷା। ଏ ଦେଖ। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ଏତେ ବ୍ଲାଉଜ ପିସ୍ ୱାର୍କ ନାଇଁ ଆସେ। ଏତେ ବ୍ଲାଉଜ ପିସ୍ ୱାର୍କ ନାଇଁ ଆସେ। ନାଇଁ ଆସେ। ଟ୍ରିପଲ ଷ୍ଟାର ସପ୍ତା ଏଇଟା। 9800 ଟଙ୍କା। ମାତ୍ର 9800 ଟଙ୍କା ଦେଖୁନ୍, ଆପଣମାନେ ରେମଣ୍ଡା ଗାଁରୁ ହେଇ ଡିଜାଇନ, ଏ ଦେଖୁନ୍। ପୁରା ବହୁତ ବଡ଼ ହୋଲସେଲର ଆନ୍, ଆପଣମାନେ ତାକର ଦୋକାନରୁ ହିଁ ଏଇଟା ନେଇ ପାରବେ ପୁରା ଶସ୍ତା ଦାମରେ। ହେଇ ଡିଜାଇନରେ। ଦେଖୁନ୍। ଏଇଟା ବି ଟ୍ରିପଲ ଷ୍ଟାର। ଏଇଟା ବି ଟ୍ରିପଲ ଷ୍ଟାରରେ, ଏ ଦେଖୁନ୍। ଏଇଟା ଦେଖୁନ୍, ବ୍ଲାଉଜ ପିସ୍, ଏଇ ଆଞ୍ଚଲରେ ବି ଷ୍ଟାର ସପ୍ତା ଅଛେ। ଆଞ୍ଚଲରେ ବି ଷ୍ଟାର ସପ୍ତା ଅଛେ। ଆର୍ ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ, ଜଣା ଯାଉଛେ। ବ୍ଲାଉଜ ପିସ୍‌ରେ ୱାର୍କ ଥାଇ କରି ବି ଷ୍ଟାର ସପ୍ତା। ଏଇଟା ଦେଖୁନ୍, ଏଇଟା ଗୋଟେ ବି ନୂଆ ମଡେଲର ଷ୍ଟାର ସପ୍ତା ଆସିଗଲା, ଯେନ୍ଟା ତାର ମାନେ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା ଅଛେ, ବହୁତ ବଢ଼ିଆ ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, ଏ ଦେଖୁନ୍। ପିନ୍ଧିଥିଲେ ତ ପାଞ୍ଚ ଲୋକ ପଚରାବେ କିନୁ ଆନିଛୁ ବୋଲି। ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏକ ନମ୍ବର, ପୁରା ହେଭି ଲାଗୁଛେ ଦେଖୁନ୍। ଏଇଟା ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ହେଲା। ଆର୍ ତାର ଆଞ୍ଚଲଟା ଭିଲ୍ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଞ୍ଚଲରେ ଭିଲ୍ ମିଲନ ଅଛେ। ଏଇଟା ଦାମ କେତେ ଆସବା କହିଲେ କି? ଏତାର ଦାମ ଆସବା 11,200 ଟଙ୍କା। 11,200 ଟଙ୍କା। ଯେନ୍ଟା ତାର ମାନେ ପ୍ରିମିୟମରୁ ପ୍ରିମିୟମ, ବେଷ୍ଟରୁ ବେଷ୍ଟ କ୍ୱାଲିଟି ଷ୍ଟାର ସପ୍ତା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଗୁଲଶନ ମେହେର ଦାର ଦୁକାନ, ଯେନ୍ଟା କି ହଉଛେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ତାକର ଦୁକାନ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଆଜ୍ଞା। ରେମଣ୍ଡା, ଆଡ୍ରେସଟା ରେମଣ୍ଡା, ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ଅଛେ। ଯଦି ବି ରାସ୍ତାଘାଟ ଜାନବାର ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ ଫୋନ କରବେ। ତାରପରେ ଦେଖମା। ତାପରେ ଦେଖମା, ଆମେ ଏତ୍କିଟା ଦେଖୁଁ, ପାଟ ଆମେ ଦୁଇ ଚାରଟା ଦେଖେଇଦେମା। ଦେଖେଇଦେମା କଲେକ୍ସନ ଖାଲି ଆଇଡିଆ ଲାଗି। ପାଟ ଦୁଇ ଚାରଟା ଆମେ ଆଇଡିଆ ଲାଗି ଦେଖେଇଦେମା। ଆପଣ ନେକ୍ସଟ ଭିଡିଓରେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲରେ ଦେଖବେ, ନେକ୍ସଟ ପାଟର ଭିଡିଓ ସେ ନୂଆ ଆସବା। ସେ ନୂଆ ଆସବା। ହେଲା। କିଛିଟା ପାଟ ଶାଢ଼ୀର ଆମେ କିଛିଟା ଆମେ ଦେଖେଇଦେମା। ଏ ଦେଖ। ପାଟ ଶାଢ଼ୀ ମିକ୍ସରେ। ଆଜ୍ଞା, ଆମେ ପ୍ଲେନଟା ନାଇଁ ଦେଖୁଁ, ପ୍ଲେନଟା ଆମର ନୁ ଭରିଛେ। ଦୁକାନ ଗେଲେ ସେଟା ଦେଖି। ଆଜ୍ଞା। ଆମେ ପାଞ୍ଚ ସାତଟା ଆରାମ ସେ ଦେଖେଇଦେମା। ଏ ଦେଖୁନ୍, ପ୍ଲେନଟା ଅରେଞ୍ଜ କଲରରେ ଦେଖୁନ୍। ମିକ୍ସ ପାଟ ଏଟା? ମିକ୍ସ ପାଟ ହେ, ଜୀବଜନ୍ତୁ ସବୁ ଅଛନ୍ ଆଜ୍ଞା। ଆନିମଲ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର ଅଛି କଲେକ୍ସନଟା। କେନ୍ତା ଦିଶୁଛି ସେ। 8500। ମାତ୍ର 8500 ଟଙ୍କା। ଏ ଦେଖୁନ୍ ଗୁଟେ ମେହେନ୍ଦୀରେ, ବ୍ଲାକ୍ କହେବେ ଆଜ୍ଞା, ଲେକିନ୍ ବ୍ଲାକ୍ ନୁହେଁ ଏଇଟା। ହଁ। ଏ ଦେଖୁନ୍। ବ୍ଲାକ୍ ନୁହେଁ ଏଇଟା। ବ୍ଲାକ୍ ନୁହେଁ ସେଟା। ଏ ଦେଖୁନ୍ ଆଞ୍ଚଲ। ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍। ଏଟାର ଦାମ ଆସବା 9000 ଟଙ୍କା। 9000 ଟଙ୍କା। ମିକ୍ସ ପାଟ ଲେକିନ୍ ପିଓର ବାଗି ପୁରା ଚମକ। ପିଓର ବାଗି ପୁରା ଚମକ ଆସବା ଆଜ୍ଞା। ତାପରେ ଏ ଦେଖୁନ୍, ଆମେ ଗଲା ହପ୍ତା ଆଜ୍ଞା, ପ୍ଲେନରେ ହାଫ ଟିସୁ ଅନା ହେଇଥିଲା। ଯେନ୍ଟା କି ଅକଲିଆ କଲରଟେ ଥିଲା, ମୁଇଁ ବି କହି ନା ପାରେ କେଁ କଲର ଥିଲା ଯେ। ଏଇଟା ଦେଖୁନ୍, ତାର କେଁ କଲର ଅଛି। ଏ ଦେଖୁନ୍। ଏଇଟା ମିକ୍ସରେ ଆଜ୍ଞା। ଏଇଟା ପ୍ଲେନ ପାଟ, ଏଇଟା ବହୁତ ଚଲୁଛେ, ବିହା ବରପନ, ହାଫ ଟିସୁରେ ଅଛି। ହାଫ ଟିସୁରେ ଦେଖୁନ୍। ମିକ୍ସରେ ହାଫ ଟିସୁ ଦେଖୁନ୍, ଆଞ୍ଚଲ। ହେଲା, ଫୁଲ ବଡି। ଆଉ ଏଇଟା ଯେ ପିନ୍ଧିଦେବା ତ ସେ 15-20 ହଜାର ଟଙ୍କା ହାଫ ଟିସୁ ପିନ୍ଧଲା ବାଗି ଲାଗ୍ବା। ଆଜ୍ଞା। ଲେକିନ୍ ଦାମଟା? ଏତାର ଦାମ ଆସବା 8000 ଟଙ୍କା। ମାତ୍ର? ମାତ୍ର 8000। ପୁରା ଅଧା ଦାମରେ। ଆଜ୍ଞା। ମିକ୍ସ ପାଟ ଯେହେତୁ ହେ। ଏ ଦେଖୁନ୍, ଜିନା ପାଟ। ଜିନା ପାଟ। ବଡ଼ା ଦିନ ବାଦ ଆବାର୍ ଲାଗି ଦେଖବାର୍ ଲାଗି ମିଲଲା। ଦେଖୁନ୍, ଜିନା ପାଟ। ଏଟା ଅପଗ୍ରେଡ ହେଇଯାଇଛେ ଫିର୍। ଦେଖୁନ୍। କଲର ଟିକେ ଦେଖୁନ୍। କହୁନ୍ ତ ଟିକେ, ଏଇଟା ମିକ୍ସ ହେ କି ଅରିଜିନାଲ ହେ ଯେ? ପୁରା ଅରିଜିନାଲ ଭାଇ ଦିଶୁଛେ। ମିକ୍ସ ହେ ଆଜ୍ଞା ଏଇଟା। ଏଇଟା ମିକ୍ସ ହେ ଏଇଟା? ମିକ୍ସ ହେ ଏଇଟା। ଇ ଲେଭେଲର? ଇ ଲେଭେଲର ଅନା ହେସି ଦେଖୁନ୍। ମିକ୍ସର ହାଫ ଟିକେ, ମାନେ ଜିନା ପାଟ। ଜିନା ପାଟ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 8800 ଟଙ୍କା। ମାତ୍ର? ମାତ୍ର 8800 ଟଙ୍କାରେ। ଦେଖୁନ୍, ଝନେକେ କହେଲେ ଯାଇକରି ଜାନି ପାରବା ଏଟା ମିକ୍ସ କି ପିଓର ବୋଲି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍। ତାରପରେ ଦେଖୁନ୍। ଅରିଜିନାଲ ଜିନା ପାଟ ଅଛେ ଆଜ୍ଞା। ସେଟା ବି ଦେଖୁନ୍। ତାର ଆଗରୁ ଆମେ ବାପ୍ତା ଯୁଡ଼େ ଦେଖେଇଦେମା, ଯେନ୍ଟା କି ଆମର ବହୁତ ମାନେ ହାଇଲାଇଟ ହଉଛେ। ହାଇଲାଇଟ ଇହାନି ଆଉ ଡିମାଣ୍ଡ ହଉଛେ ବେଶୀ। ଦେଖୁନ୍, ବରଯାତ୍ରୀ। ବରଯାତ୍ରୀ ବାପ୍ତା ପାଟ। ବାପ୍ତାରେ ଧଡ଼ି ବଦଲା ହେଇଛେ ଦେଖୁନ୍, ଚଉଡ଼ା ବର୍ଡର କରା ହେଇଛେ। ବରଯାତ୍ରୀ ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ନର୍ତ୍ତକୀ ମାନେ ନାଚୁଛନ୍, ବରାତ ଯାଉଛନ୍ ଯେ। ହେଲା? ଏ ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍, ବରଯାତ୍ରୀ। ଦେଖୁନ୍। ସମ୍ବଲପୁରୀ ବାପ୍ତା ପାଟ। ଆଜ୍ଞା। ଏଇଟା ଆସବା 7800 ଟଙ୍କା। ମାତ୍ର 7800 ଟଙ୍କାରେ ଦେଖୁନ୍, ଏଇଟା ଆପଣମାନେ ଅନଲାଇନ ମଗେଇ ପାରବେ କି ତାଙ୍କର ଦୁକାନକେ ଆସବେ। ଯେନ୍ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ଆସବେ। ତାଙ୍କର ଦୁକାନେ ପୁରା ଯାତ୍ରା ବାଗି ଭିଡ଼ ଲାଗ୍ସନ, ପ୍ରାୟ ସବୁ ଶାଢ଼ୀ ସରି ଯାସି। ଆଉ ଯଦି ବି ରାସ୍ତାଘାଟ ସୋର୍ ନାଇଁ ପାଇବେ, ଆଉଛନ୍ ବେଲେ ଆପଣ ଫୋନ କରବେ ବେଲେ ରାସ୍ତା ବତେଇ ଦେବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଶାଢ଼ୀ। 10 ଇଞ୍ଚି ଧଡ଼ି। 10 ଇଞ୍ଚି ଧଡ଼ି, ବାପ୍ତାରେ ଏଇଟା। ବାପ୍ତାରେ ଏଇଟା ଦେଖୁନ୍। ଦେଖୁନ୍। ତାର ରେଟ୍ ଆସବା 8000 ଟଙ୍କା। ମାତ୍ର 8000 ଟଙ୍କାରେ। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, କେନ୍ କ୍ୱାଲିଟି, ମାନେ ଅରିଜିନାଲ ପୁରା କହେବେ। ଏ ଦେଖୁନ୍, ତାର ଆଁଚଲ, ହେଲା? ଆଉ ବଡି ଦେଖୁନ୍, କେନ୍ତା ଦିଶୁଛେ। ବହୁତ ବଢିଆ ଲାଗୁଛେ କଲେକ୍ସନଟା। ହେଲା? ଏ ଦେଖୁନ୍। ଏଇଟା ବ୍ଲାଉଜ ପିସ୍, ପୁରା ସଫା କାମ ଯେନ୍ଟା ନା, ପୁରା ସଫା କାମ ଯେନ୍ଟା କହେସନ୍, ଫଟିକ୍ ପେନ୍ ଯେନ୍ଟା ବସନ୍, ଦେଖୁନ୍। ଏଇଟା ସେଟା। 8000 ଟଙ୍କା। 8000 ଟଙ୍କା। ତାରପରେ ଦେଖମା ଆମେ। ତାପରେ ଦେଖମା ଅରିଜିନାଲ ଜିନା ପାଟ। ଜିନା ପାଟ। ଦେଖୁନ୍। ସେଲିବ୍ରିଟି ପିନ୍ଧଲା ଶାଢ଼ୀ। ଆଜ୍ଞା, ଏ ଦେଖୁନ୍। ଅରିଜିନାଲ ଜିନା ପାଟ। କେତେ ବଢିଆ ଲାଗୁଛେ ଦେଖୁନ୍, ଜିନା ପାଟ। ଦେଖୁନ୍। ଏ ଦେଖୁନ୍ ଆଁଚଲ। ହେଲା, ଫୁଲ ବଡି। ଏଇଟା ଫୁଲ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଜିନା ପାଟ। 13,500। ମାତ୍ର 13,500 ଟଙ୍କାରେ 13,500ରେ ଆପଣମାନେ ନେଇ ପାରବେ ଜିନା ପାଟ। ଆଉ ଗୁଟେ। ଇତାର ଆମେ ହାଫ ଟିସୁ ଦେଖଉଥିଲୁ ଆଜ୍ଞା। ଇହାଛିନି ବିଲ ଆମର୍ ନୁ ଅଛେ, ଲେକିନ୍ ଟାଇମ ନାଇଁ ବୋଲି। ଲିମିଟେସନ ଅଛେ ବୋଲି। ଆଜ୍ଞା, ନା ଦେଖା। ଆମେ ଏ ଦେଖୁନ୍। ତାର ପିଓର ପାଟରେ ଏଇଟା। ପିଓର ପାଟରେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା, ଆଁଚଲ ଦେଖୁନ୍, କେନ୍ ଲେଭେଲରେ ଦିଶୁଛେ। ଆଉ ବଡି ଦେଖୁନ୍। ବଡି ଦେଖୁନ୍, ବହୁତ ସୁନ୍ଦର ଲାଗଲା କଲେକ୍ସନଟା, ପିଓର ପାଟରେ ଅଛେ, ତାର ଦାମ? ଏତାର ଦାମ ଆସବା 16,800 ଟଙ୍କା। 16,800 ଟଙ୍କା। ଆଉ ବି କଲେକ୍ସନ ଅଛେ, ବହୁତ ସାରା କଲେକ୍ସନ। ଆଉ ବି ଏତାର ଦେଖେଇ ଦଉଛେ ଆଜ୍ଞା, ହାଫ ଟିସୁ ଦେଖୁନ୍, ଏ ଦେଖୁନ୍। ଏତାର ହଉଛେ ହାଫ ଟିସୁ। Half tissue. ପୁରା ସମାନ ଡିଜାଇନରେ। ହେଲା। ତ ଯଦି ବି ଆଉ ବି କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ଆପଣମାନେ ତାଙ୍କର ଦୁକାନକେ ଆସୁନ୍। ତାଙ୍କର ଦୁକାନର ଆଡ୍ରେସ ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ଆଉ ବି ଯଦି ରାସ୍ତାଘାଟ ଜାନବାର ଅସୁବିଧା ହେଲା, ତାଙ୍କୁ ଫୋନ କରବେ। ଆଉ ଇ ଶାଢ଼ୀ ଭିତରୁ ଆପଣମାନେ ଯେନ୍ତିଟା ପସନ୍ଦ ହେଲା, ଅନଲାଇନ ବି ମଗେଇ ପାରବେ, ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚିଯିବା। ଶାଢ଼ୀର ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଏନିକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା।